Hello friends, good morning, welcome back to another vlog. ଆଉ ମୁଇଁ ମିସେସ୍ କିଷାନ, ମୋର୍ ଚ୍ୟାନେଲ୍ ମିସେସ୍ କିଷାନ ଭିଲେଜ୍ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ବଢ଼ିଆରେ ଥିବେ। ଆଉ ଲମ୍ବା ଭିଡ଼ିଓ କିନି ବହୁତ ଲେଟ୍‌ରେ ଯାଉଛେ, କାଏଁଯେ ଟାଇମ୍ ନି ମିଲବାର୍ ନ। ଆଉ ଭିଡ଼ିଓ କରିଥିଲେ କିନି ଏଡ଼ିଟିଂ କରବାର୍ ଥି ବହୁତ ମୁସ୍କିଲ୍ ହେଇଯାଉଛେ ଆଜକାଲ୍, କାଏଁଯେ ଘରେ ବାହାରେ କାମ୍ କରବାର୍ ଦେଖବାର୍ ଲାଗି ପଡୁଛେ, ସେତାର୍ ଲାଗି। ତ ଇହାଦେ କରିଦେବି ବୋଲଛେଁ, ଆଉ ହେନ୍ତା ଲେଟ୍ ହେଇଯିସି ନ, ତ ଲେଟ୍ ଲେଟ୍‌ରେ ଭିଡ଼ିଓ ଯାଉଛେ। ତ ଆଶା କରୁଛେଁ ଆଜିର ଭିଡ଼ିଓ ବି ଭଲ୍ ଲାଗୁଥିବା। ଇଟା ସକାଲୁ କିନି ମୁଇଁ ବ୍ରଶ୍ କଲି, ରାପି ରୁପା ହେଲି, ଆଉ କିନି ବଢ଼େଲଟେ ଥିଲା 100 ଟଙ୍କା କିଲୋରେ ବୁଆ, ଦୁଇଟା ଦୁଇଟା ଆନିଥିଲି ମୁଇଁ ଅଧା କିଲୋକେ, ଗୁଟେକେ 25 ଟଙ୍କା। ଏଟା ସକାଲୁ ମୁଇଁ ଟିକେ ଖାଇ ଦଉଛେଁ। ବେଶୀ ଟିକେ ପାଚି ଯାଇଥିଲା, ଛୁଆମାନଙ୍କର୍ ଲାଗି ରଖିଥିଲି, ସେଟା ନି ହେଇପାରଲା। ମିନୁ ତ ନି ନ, ସେ କମ୍ପିଟିସନ୍ ଯାଇଛେ ରାଉରକେଲା, ତ ସେତାର୍ ଲାଗି ମୁଇଁ ଖାଇ ପକଉଛେଁ, ଆଉ ଟିକେ ଖରାପ ହେଇଯିବା କହିକିରି। ତ ଆଜିର ଭିଡ଼ିଓରେ ବାହାରମା ଆମେ। ଆମର୍ ପାଖେ କିନି କୁଅଁରମାଲ କାଲି ଯାତ୍ରା ଥିଲା, ଆଜି ବି ଏ ସକାଲ ତକ୍, ମାନେ ଆଜି ସକାଲ 1-2 ବଜେ ତକ୍ ଥିସି ନ କହେସନ୍। ସକାଲେ ସବୁ ବର୍ଷ ଯିସୁଁ, ଆଉ ଛୁଆମାନେ ନି ନ, ସେତାର୍ ଲାଗି ମନ୍ ବି ନି ଲାଗ୍ବାର୍, ସେତାର୍ ଲାଗି ଆମେ ନି ଯାଇନ ସକାଲେ। ତ ଇଟା ମୁଇଁ ସକାଲୁ ନାସ୍ତା ପାନି କରିଦେଲି। ଆଉ କାଲି କିନି 5 ବଜକେ ଆମେ ବାହାରିଥିଲୁ। ଦେଖୁନ୍, ଭିଡ଼ିଓରୁ ଜନା ପଡୁଛେ କେତେ ଅନ୍ଧାର ହେଇଗଲାନ 5 ବଜନେକେ। ତ ଇଟା ଆମେ ବାହାରି ଗଲୁ, ଆମର୍ ନୁ ଏକା ପାଖେ ଆଏ। ତ ଆପଣମାନକେ ନେଇକିରି ଯିବି ସେ ଜାଗାକେ। ଦେଖୁନ୍, ଇ ରାସ୍ତାରୁ ଯିବା ଲାଗି ପଡ଼୍ସି। ସମସ୍ତେ ଭିଡ଼ିଓକେ ଦେଖିକିରି ଜାନି ପାରୁଥିବେ ନ। ଆଉ ଇ ବର୍ଷ ଟିକେ ଭିଡ଼ ଟିକେ କମ୍ ଥିଲା ବାଗିର୍ ଲାଗି ଯାଉଛେ। ପାହାଡ଼ ଯାତ୍ରା କିନି କାଲି ଥିଲା, ଆଉ ଆଏଜ୍ ତଲେ ହେସି। ଇଟା କିନି ସବୁ ବର୍ଷ କିନି ଅଁଲା ନବମୀ ଥି କିନି ଇ ବନଦୁର୍ଗା ଯାତ୍ରାଟା ହିଁ ହେସି। ଇଟା ଦେଖୁନ୍, ଏଣ୍ଟ୍ରି ଗେଟ୍ ଇନେ ଗାଡ଼ି ଗୁଡ଼ା ରଖୁଛନ୍ ଇ ଫୁଟବଲ୍ ଫିଲ୍ଡରେ। ଦେଖୁନ୍, 5 ବଜେରୁ କେତେ ଭିଡ଼ ହେଲେନ ଯେ। ଆଉ ରାତିର ପ୍ରୋଗ୍ରାମଟା କିନି ରୁକୁ ସୁନାକେ ଡାକିଥିଲେ। ସମସ୍ତେ କହୁଥିଲେ ତ, ମାନେ ଉମା ଦାଦାକେ ଡାକିଥିଲେ କିନି ବହୁତ ଭିଡ଼ ହେଇଥିତା କହିକିରି। ଆଉ ଆଜକାଲ୍ ତାଙ୍କର୍ ପୁରା ଭାଇରାଲ୍ ଗାନା ମାନେ ଚଲୁଛେ, ତ ତାଙ୍କେ ଡାକଲେ କିନି ବହୁତଟେ ଭିଡ଼ ହେଉଛେ। ତ ଭିଡ଼ କିନି ରାତି କମ୍ ଥିଲା କହୁଥିଲେ। ଇଟା ଦେଖୁନ୍, 5 ବଜେରୁ ଆମେ ଆସିଥିଲୁ ବୋଲି ଟିକେ ଭିଡ଼ କମ୍ ଥିଲା, ସେତାର୍ ଲାଗି ଜଲ୍ଦି ବୁଲି କିନ୍ଦ୍ରି କିରି ପଲେଇ ଯିମା କହିକିରି ଆମେ ବେଶୀ ଜାଗା ନି ବୁଲି ଗଉଁ ତ। ତ ଆଜିର ବ୍ଲଗ୍‌କେ କଣ୍ଟିନ୍ୟୁ କରୁଁ, ତ ଆଶା କରୁଛେଁ ବହୁତ ହି ବଢ଼ିଆ ଲାଗୁଥିବା। ଆଉ ମୁଇଁ କିନି ବ୍ଲଗ୍‌ରେ ଆପଣମାନକେ ଆମର୍ ବନଦୁର୍ଗା ମା'କେ କିନି ମୁଇଁ ଆପଣମାନକେ ଦର୍ଶନ କରାବି। ଇଟା ମେନ୍ ରୋଡ଼ରେ ବି କିନି ବହୁତ ସାରା ଦୁକାନ ଲାଗିଥିଲା, ଆଉ ତଲେ ଫିଲ୍ଡରେ ବି ଦେଖି ପାରୁଥିବେ। ସବୁଆଡ଼େ ଆମେ ନି ବୁଲିନ, ରୋଡ଼ ଉପରୁ ଗଲୁ ଆଉ ସେନୁ ଫେର୍ କିନି ଦର୍ଶନ କରିକିନି ରିଟର୍ନ ହେଇଗଲୁ। ଇଟା କିନି ଆଉ ଟିକେ ରାତିରେ ଭଲ୍ ଲାଗୁଥିଲା। ଇଟା ସନ୍ଧ୍ୟା ହେଇ ଆସ୍ଲାନ, ଇଟା ଚାଲୁ କରି ବସ୍ଲେନ କହୁଁ ତ। ଆଉ ଲାଇଟ୍‌ର କିନି ସବୁଆଡ଼େ ନି ଜଲେଇ ଥାଇନ ଆମର୍ ଗଲା ବେଲ୍‌କେ। ତ ଚାଲ ମା'କେ ଦର୍ଶନ କର୍ମା ଆଉ ଟିକେ ବୁଲି କିନ୍ଦ୍ରିକିରି ଯିମା। ତ ଭିଡ଼ିଓକେ କଣ୍ଟିନ୍ୟୁ କରୁଁ। ଆଉ ଯେନ୍‌ମାନେ ବି ନୂଆ ଆସିକିରି ଭିଜିଟ୍ କରୁଛନ୍ ମୋ ଚ୍ୟାନେଲ୍‌କେ, ଜରୁର ସବସ୍କ୍ରାଇବ୍ ଟିକେ କରିଦେବେ। ଇଟା କିନି ଇ ଚୁଡ଼ି ମାନେ କିନି ସବୁ 50 ଟଙ୍କା ଥିଲା। ଆଉ ମୋର୍ ଦରକାର ବି ଥିଲା, ମୁଇଁ ଗୁଟେ ନ ପେୟାର ଆନ୍‌ଲି, ହେନ୍ତା କିଛି ହିଁ ନି କିନି। ଆଉ 100 ଟଙ୍କା ମାଲ୍ କିନି ବହୁତ ଜାଗାରେ ସବୁ ଜିନିଷ୍ କିନି 20 ଟଙ୍କାରୁ ଷ୍ଟାର୍ଟ କରିକିରି 100 ଟଙ୍କା ଭିତରେ, ମାନେ 20ରୁ ଷ୍ଟାର୍ଟ କରିକିରି 100 ଟଙ୍କା ଭିତରେ କହେଲେ ହେନ୍ତା ସବୁ ଜିନିଷ୍‌ଟା ନୁହେଁ ଆସେ। ତ ଇ ଫିକ୍ସଡ ପ୍ରାଇସ୍‌କେ କିନି ଘିନ୍‌ବା ଲାଗି ମଜା ଲାଗ୍‌ସି। ତ ପହଞ୍ଚି ଗଲୁ ଆମେ ମନ୍ଦିର୍ ପାଖ୍‌କେ। ତ ଇଟା ଦେଖୁନ୍, ସାଇଡ଼୍‌ରେ ନଡ଼ିଆ ମାନେ ବି ରଖିଛନ୍, ସୁବିଧା ବହୁତ ଅଛେ କହୁଁ ତ। ଆପଣମାନେ ଦୂରୁ ବି ଆସୁଥିବେ, ଆରାମସେ ମନ୍ଦିର୍ ବାଗିର୍ ନଡ଼ିଆ, ଧୂପକାଠି ସବୁ ସିନ୍ଦୁର ମାନେ ବିକୁଛନ୍, ତ ପାଇଯିବେ ଆଉ ଦର୍ଶନ କରିକିରି ପଲେଇ ଆସ୍‌ବେ। ଆଉ ଇଟା ଆମେ ଇଟା ଦର୍ଶନ କରି ପକାସୁଁ। ଏତ୍‌କି ବେଲ୍‌କେ ଟିକେ ଭିଡ଼ ଲାଗି ଯାଇଥିଲେ ନ, କାଏଁଯେ ଇଟା ଚାରିଆଡ଼ୁ ଆସି ଯାଇଥିସି ବେଲେ ଭିଡ଼ ହେଇଯାଇଥିସି ଗୁଟେ ଗୁଟେ ରାସ୍ତା ଆଡ଼ୁ କହୁଁ ତ। ତ ଆପଣମାନେ ବି ଦର୍ଶନ କରି ପକଉନ୍ ଆଉ ଆମର ବନ ଦୁର୍ଗାଙ୍କର ଆଶୀର୍ବାଦ ନେଇଯାଉନ୍। ତ ଆଶା କରୁଛେଁ ସମସ୍ତେ ସମସ୍ତଙ୍କୁ ଭଲସେ ରଖିଥାଉନ୍। ଆଉ ସବୁ ବର୍ଷ କିନି ଇ ତିଥିରେ ହିଁ ହେସି, ସମସ୍ତେ ଜାନିଛନ୍। ଆଜକାଲ୍ କିନି କୁଅଁରମାଲ ବନଦୁର୍ଗା ଯାତ୍ରା କହେଲେ କିନି ପୁରା ସବୁ ଡିଷ୍ଟ୍ରିକ୍ଟରେ ଇ କଥାଟା ଫେଲି ଯାଇଛେ ଆଉ ସଭେ ଜାନି ପକାଲେନ। ଇଟା ୟୁଟ୍ୟୁବର ମାନକର ଦ୍ୱାରା ନି, ଇନଷ୍ଟାଗ୍ରାମରେ ଯେତେ ବି ଭିଡ଼ିଓ ଭାଇରାଲରେ ଯାଉଛେ, ସମସ୍ତେ ଜାନିଛନ୍। ମାନେ ପାହାଡ଼ ଯାତ୍ରାକେ ବେଶୀ ମାନସନ୍, ବହୁତ ଦୂରୁ ଦୂରୁ ବି ଆଏସନ୍। ଆଉ ଇଟା ନେକ୍ସଟ ଦିନ କିନି ତଲେ ଯାତ୍ରା ହେସି। ତ ଆମେ ତଲେ ହି ଦର୍ଶନ କରି ପକାମୁ। ପାହାଡ଼ ଯାତ୍ରା କିନି କେତେ ବର୍ଷ ହେଲାନ ମୁଇଁ ନିହା ଯାଏ, ବର୍ଷେ ଖାଲି ଯାଇଥିଲି କହୁଁ ତ। ଛୁଆମାନେ ଆଉ ଟିକେ ବଡ଼ ହେଲେ ଯାଇ ହେବାନ, ଛୁଆମାନେ ନି ଥିସନ୍, ସେତାର୍ ଲାଗି ମନ୍ ବି ନି ଲାଗ୍ସି। ତ ଆଶା କରୁଛେଁ ମୋର୍ ବ୍ଲଗ୍‌ରେ ମା'ଙ୍କର ଦର୍ଶନ ସମସ୍ତଙ୍କର ହେଇଯାଇଥିବା। ତ ଏନ୍ତା ଥିଲା। ଇଟା ରାତିର ଭିଡ଼ିଓରେ ଟିକେ କ୍ଲିଅର୍ ଜନା ନି ପଡ଼ବାର୍, ଲାଇଟ୍‌ର ଲାଗି ଟିକେ ଭିଡ଼ିଓ କ୍ଲିଅର୍ ନି ଦେଖାଯିବାର୍ କହୁଁ ତ। ତ ସମସ୍ତଙ୍କେ ଭଲ୍ ଲାଗ୍ସି ପୁରା, ବହୁତ ବହୁତ ଦୂରୁ ଇନକେ ଆଏସନ୍ ସମସ୍ତେ। ଆଉ ବହୁତ ଶସ୍ତା ସାମାନ ମାନେ ବି ମିଲସି। ଏତେ ଶସ୍ତା ଯେ ଘିନବାର୍ ଲାଗି ମଜା ଲାଗ୍ସି କହୁଁ ତ। ଇଟା କିନି ମୋର୍ ନାତେନ୍‌ର ବାର୍ଥଡେ ଥିଲା, ତ ମୁଇଁ କାଣା ଗିଫ୍ଟ କରବି କହିକିରି, ଯାତ୍ରାରୁ ବି ନେଇକିରି ପଲେଇ ଆସ୍ମା କହିକିରି ଆମେ ଆସିଥିଲୁ। ନି ହେଲେ କିନି କିଛିଟା ଖାଇକିରି ପଲାବାର୍ ଆମର୍ ଥିଲା, କିଛି କିଣବାର୍ ହି ନି ଥାଇ, ବୁଲି କିନ୍ଦ୍ରିକିରି ଯିବାର୍ ଥିଲା। ତ ଇଟା ଦେଖୁନ୍, ଇନ କିନି ମୋବାଇଲର କଭରକେ ଟିକେ ପଚରେଇ ଦଉଥିଲୁ ଯେ ତାର୍ ବାପା ଏକା କେତେ ହୁଡ଼ି ଦଉଥିଲେନ, କାଣା କିଣୁଛ କହିକିରି। ତ ଦେଖୁଛୁଁ କାଣା ଅଛି, ପଚରଉଛୁଁ ଦାମ୍ କେନେ କେନ୍ତା ଲାଗ୍ସି କହିକିରି, କେନ୍ଟା ଭଲ୍ ଅଛେ କି ଖରାପ୍ ଅଛେ, ମନ୍ ଲାଗଲେ ନେମୁ ବି, ଏନ୍ତା କହୁଥିଲୁ। ତାର୍ ବାଦ୍ କିନି ତାମାନେ ଇଟା ଝୁନୁ ଆଉ ତାର୍ ବାପାର ଝଗଡ଼ା ଦେଖୁନ୍। ତମେ ତ କିଛି ନି ଘିନ, ଘିନିକେ ଯେ ନି ଦିଅ କହିକିରି ଝଗଡ଼ା କରୁଥିଲା ଇଟା। ଟିକେ କହିଦେସନ୍ ମଜାକରେ ବୋଇଲେ ଏନ୍ତା ରାଗ୍ସି, ଝଗଡ଼ା ଲାଗ୍ସି ଦେଖୁନ୍। ତ ଯାଉ କିଛି ଖାଇକିରି ପଲାମା କହୁଛେଁ ଇଟା। ବହୁତ ସୁନ୍ଦର ସୁନ୍ଦର ସାମାନ ମାନେ ଆସିଥିଲା। ଆଉ ଲେଡ଼ିସ୍ ମାନକର୍ ତ ଜାନିଛନ୍ ସମସ୍ତେ, ଇଟା ଘିନବାର୍ ଲାଗି ବହୁତଟେ ଭଲ୍ ଲାଗ୍ସି। ଆମର୍ ପାଖେ କିନି ଇଟା ମାସେ ବି ନି ହୁଏ, ସବୁ ସାମାନ ଅଛେ, ଫିର୍ ଭି କିଛିଟା ନୂଆ ଦେଖଲେ କିନି ଘିନବାର୍ ଲାଗି ମନ୍ ଲାଗ୍ସି। ଆଉ ଆମେ କିଛିଟା ଖାଇକିରି କିନି ପଲେଇ ଆସିଥିଲୁନ। ଇଟା ଦେଖିପାରୁଥିବେ, ବେଲ୍ଟ ଗୁଟେ କିଣବାର୍ ଥିଲା, ସେନେ କେତେ ନାଟକ ଲଗଉଥିଲେ। ଆଉ ଅଲଗା କିଛି ସାମାନ କିଛି ତ ନି ଆନି। ଇଟା କେତେ ଘଣ୍ଟା ବାଛଲେ। ତାର୍ ବାଦ୍ ଆମେ ଘରକେ ଆଏସୁଁ। ମୋର୍ ନାତେନ୍‌ର ବାର୍ଥଡେ ଥିସି, ତ ତାକେ କିଛିଟା ଗିଫ୍ଟ, ମାନେ ଛୁଆମାନକର୍ ମାନେ ଖେଲନା ସବୁ ଦୁଇ ତିନିଟା କିଣିକିରି ନେଇକିରି ତାକେ ୱିଶ୍ କରବାର୍ ଲାଗି ସେଇ ବାଟୁ ଆଣେ ହିଁ ଢୁକିକିରି ପଲେଇ ଆଏସୁଁ ଘରକେ। ତ ଏନ୍ତା ହିଁ ମୋର୍ ଆଜିର ଛୋଟିଆ ବ୍ଲଗ୍‌ଟେ ଅଛେ। ଆପଣମାନେ ଏନ୍ଜୟ କରୁନ୍ ଆଉ ଆଶା କରୁଛେଁ ବହୁତ ହି ଭଲ୍ ଲାଗୁଥିବା। ବହୁତ ଶସ୍ତାରେ ମିଲୁଛେ। ଦୁକାନେ କିନି ଯେନ୍ ଜିନିଷଟା 300-400ରେ, ଇନେ 100-150ରେ, ଯିଏ ଯେନ୍ତା ପଟେଇ ପାରଲା ହେନ୍ତା ବାଗିରେ। ଆଉ ଦୁକାନେ ସବୁ ଜିନିଷଟା ଭଲ୍ ବି ଥିସି ଭାଇ, ତାର୍ ଲାଗି ଦାମ୍ ନେସି। ଇଟା ମିନୁ ନିନ ବେଲେ ଟିକେ ଭଲ୍ ବି ନି ଲାଗବାର୍। ତାର୍ ବାଦ୍ କିନି ଇଟା ମୁଇଁ ମୟୂର ଚୁଲ୍ ଗୁଟେ କିଣି ପକାସି, ମହାପୁରୁନେ ଚଢ଼ାବି କହିକିରି, କାଏଁଜେ ନି ମିଲସି। ତ ଦେଖି ପକାଲି ମୁଇଁ ଇଟା ବୋଲି କିଣି ପକଉଛେଁ। ଯେନେକେ ଯିବ ସେ ତାର୍ ଗୁଟେ ଯେନ୍ଟା ହେଲେ ବି ଦେଖୁନ୍। ଆପଣମାନେ ଆଗର୍ ଭିଡ଼ିଓରେ, ଦଶହରାର ଭିଡ଼ିଓରେ ଦେଖିଥିବେ, କେତେ ସାରା ପେନ୍ ପେନସିଲ୍ କିଣିଛନ୍, ଫିର୍ ବି ମନ୍ଟା ନି ପୁରବାର୍ ଯେ ନେ ପେନସିଲ୍ଟେ ନେମି କହିକିରି ଜିଦ୍ କରୁଛେ। ଏନ୍ତା ଏକା କରୁଥିସି ସବୁବେଲେ। ଇଟା ଦେଖୁନ୍, ବାହାରି ଗଲୁ ଆମେ ଘରକେ। ରିଟର୍ନ ହେବାର୍କେ ବହୁତଟେ ଭିଡ଼୍ ହେଇଯାଇଥିଲେ ନ। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ।